ଆଜ୍ଞା ନମସ୍କାର। ଆଜ୍ଞା ନମସ୍କାର। ମୁଇଁ ହଉଛେଁ ଟୋଲଖାଇ ପାର୍ଟିର ମ୍ୟାନେଜର। ଆରୁ ଆଜି ଆମର ପ୍ରୋଗ୍ରାମ ଥିଲା ପରୁଆଭାଡ଼ି। ଆରୁ ଆମେ ଏଇନେ ପ୍ରୋଗ୍ରାମ କରି କରି ଆଜି ଆମେ ଯାଉଛୁଁ ଭବାନୀପାଟଣା ପାଖେ ଭଙ୍ଗାବାରକେ। ଆର୍ ଯେତେକ୍ ବି ଭାଇମାନେ ଅଛନ୍, ଯେତେକ୍ ବି ଆମକେ ପ୍ୟାର ଦେଇଥିବାର ଭାଇମାନକେ ସବୁ କମଲ ଗୁଟେ ଗୁଟେ ଧରିକରି ଆସବେ। ବାକି ଶୀତ ଖୁବ୍ କରୁଛେ। ପ୍ରୋଗ୍ରାମ ଦେଖମା, ଏନ୍ଜୟ କରମା, ମौज ମସ୍ତି କରମା। ଯାହା ଜାନିଛୁ ଭାଇ ତାହା ଶୁନାମା, ନାଇଁ ଜାନଲାଟାର କେନ୍ ନୂଆର କାଣା କରିପାରମା କେନୁ। ବାକି ଠିକ୍ ଅଛେ, ମୁଇଁ ଆମର ଢୁଲିଆ ଦାଦା ଅଛନ୍ ବୁଚଡୁ, ସବୁ ତ ଭାଇମାନେ ଜାନିଛନ୍ ବୁଚଡୁ ଢୁଲିଆ ବୋଇଲେ, ତାକର ଟିକେ ଅଧେ ବି ନାଁ ଅଛେ। ସେ ଭାଇ କିଛି ଗୁଟେ ଦୁଇ ପଦ କହେବେ ଆର୍ ଶୁନାବେ। ହଉ, ଆଜ୍ଞା ନମସ୍କାର। ମୁଇଁ ହଉଛେଁ ମା ଟୋଲଖାଇ ପାର୍ଟିର ବୁଚଡୁ ଢୁଲିଆ, ମୁଇଁ ଢୁଲିଆ ଅଭିନୟ କରସିଁ। ଆଉ ଆଜି ଇଟା ଆସିଥିଲୁ ଆମେ ପରୁଆଭାଡ଼ି ଲକ୍ଷ୍ମୀ ପୂଜା ପ୍ରୋଗ୍ରାମରେ ଆସିଥିଲୁ। ଆଉ ପରୁଆଭାଡ଼ିରେ ଲକ୍ଷ୍ମୀ ପୂଜା କମିଟି ବାଲେ ଆଜ୍ଞାମାନେ ସମସ୍ତେ ଆମକୁ ବହୁତ ଖୁସିରେ ଖାନା ପିନା ଦେଇକରି ରାତିରେ ଆମେ ଦଣ୍ଡ ନୃତ୍ୟ କଲୁ। ଆଉ ଦଣ୍ଡ ନୃତ୍ୟ ବହୁତ କିଛି ଭଲ୍ ହେଲା। ଆଉ ଭାଇମାନେ ବି ସମସ୍ତେ ଏନ୍ଜୟ କଲେ। ଆଉ ଆମେ ବି ଖୁସି ହେଲୁ, ଆଉ ସେ ଗାଁ ଲୋକ ବି ଖୁସି ହେଲେ। ଆଉ ଆଜିକା ଆମେ ଯାଉଛୁଁ, ଆମେ ଭବାନୀପାଟଣା ଭଙ୍ଗାବାର ଯିମୁ। ତ ଆସୁନ୍ ଆଜ୍ଞାମାନେ, ଆମେ ଭଙ୍ଗାବାରକେ ଯିମୁ, ଆର୍ ଭଙ୍ଗାବାରକେ ଆଜ୍ଞାମାନେ ଦେଖବାର୍ ଲାଗି ଆସବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ କରବେ। ଆଉ ତାର୍ ସଙ୍ଗେ ସଙ୍ଗେ ଆମର୍ ଅଛନ୍, ଆମର୍ କୃଷ୍ଣ ଆଜ୍ଞା ଅଛନ୍, ଆମର୍ ସଖା ଯେନ୍ଟା ବୋଲସନ୍, ଇଟା ଆମର୍ କୃଷ୍ଣ। ଇଟା 1 ନମ୍ବର ବୋଇଲେ ମୁଇଁ 2 ନମ୍ବର, ହେଲେ ମୁଇଁ ଟିକେ ବଡ଼୍ ହେଇଯାଇଛେଁ ଯେ ଚଲବା, ଯେ ଆମର୍ କୃଷ୍ଣ ଆଜ୍ଞା କିଛି ଗୁଟେ ଇ ଜାଗାରେ କିଛି ଗୁଟେ କହେବେ। ନମସ୍କାର, ମୁଇଁ ମା ଟୋଲଖାଇ ଦଣ୍ଡ ନୃତ୍ୟରେ କୃଷ୍ଣ ରୋଲ୍ରେ ଅଭିନୟ କରସି। ଆଉ ଯେତେ ବି ଭାଇମାନେ, ଦର୍ଶକ ଭାଇମାନେ ଅଛନ୍, ମା ଟୋଲଖାଇକେ ଭଲ୍ ପାଏସନ୍, ଭଲ୍ ପାଇବାର୍ ଦେଇଛନ୍, ସେମାନକେ ମୋର୍ ବିଶେଷ ବିଶେଷ ଅନୁରୋଧ ରହେଲା ଯେ ଆଜି ଆମେ ଭବାନୀପାଟଣା ପାଖରେ ଭଙ୍ଗାବାରକେ ପ୍ରୋଗ୍ରାମ ଲାଗି ଆସୁଛୁଁ। ଆର୍ ଆଖର୍ ପାଖର୍ ଯେତେ ଦର୍ଶକ ଅଛନ୍, ସମସ୍ତେ ଦେଖବାର୍ ଲାଗି ଆସବେ, ନାଇଁ ଭୁଲବେ। ଆମେ ଆପଣଙ୍କର ଅପେକ୍ଷାରେ ରହିଲୁ। ଆସବେ, ମସ୍ତ କର୍ମା, ମସ୍ତି କର୍ମା। ଏଥର ଆମର ଏଦେ ଆମର ଅଛନ୍ ଇଟା ଦୁତିଆ ଭାଇ ରାଧା ରୋଲ୍ ନେ ଅଛନ୍, ସେମାନେ କିଛି କହେବେ। ଆଜ୍ଞା ନମସ୍କାର, ମୋର୍ ନାଁ ଦୁତିଆ ମାଝୀ, ଛତିକୁଡ଼ା ମୋର୍ ଘର୍। ମୁଇଁ ମା ଟୋଲଖାଇ ଦଣ୍ଡ ନୃତ୍ୟରେ ରାଧା ଅଭିନୟ କରସି। ଆର୍ ମୁଇଁ ଆର୍ କାଣା କହେମି, ଆପଣକେ ଗୁଟେ ଗୀତ୍ଟେ ଶୁନାମି ବୋଲି ଭାବିଛେଁ। ଭଗବାନଙ୍କର ଇଟା ପ୍ରଭାତ ସମୟରେ ଗୁଟେ ଭଜନଟେ ଶୁନାମି ବୋଲି ଭାବିଛେଁ, ଆରୁ ଶୁଣାଇ ଦଉଛେଁ ଆପଣକେ। ପଥର ଦେହୁଲେ ରହି ପଥର, ପଥର ଦେହୁଲେ ରହି ପଥର, ପଥର ରହିଅଛ ତୁମେ କଳା ଠାକୁର, ରହିଅଛ ତୁମେ କଳା ଠାକୁର। ଦୁଃଖ ସାଗରକୁ ମତେ ଠେଲି, ହସୁଅଛ ତୁମେ ମନ ଖୋଲି। ଦୁଃଖ ସାଗରରେ ମତେ ଠେଲି, ହସୁଅଛ ତୁମେ ମନ ଖୋଲି। ଦୁଃଖ ଶୁଣାବାରେ କଳା ଠାକୁର, ପଥର ଦେହୁଲେ ରହି ପଥର, ପଥର ରହିଅଛ ତୁମେ ପ୍ରଭୁ କଳା ଠାକୁର, କଳା ଠାକୁର। ଏତ୍କି। ଆମର୍ ସାଙ୍ଗେ ସପନା ବାଣୀ ଅଛନ୍। ନମସ୍କାର, ମୁଇଁ ହଉଛେଁ ଦଣ୍ଡ ପାର୍ଟିର ଢୁଲିଆ ଅଭିନୟ କରସିଁ। ଆର୍ ତାଙ୍କର୍ ସଙ୍ଗେ ସଙ୍ଗେ ଆମର୍ ଇଟା ରାଧା ଦୁତିଆ ମାଝୀ, ସେମାନେ କିଛି ଗୁଟେ ଭଜନ ପ୍ରଭାତ କାଲେ ଭଗବାନର ଭଜନଟେ ଶୁନାଲେ। ଆଉ ତାଙ୍କର୍ ସଙ୍ଗେ ସଙ୍ଗେ ଆମର୍ ଅଛନ୍, ଆମର୍ ଯେନ୍ଟା କି ବାଇରୀ ଅଭିନୟ କରସନ୍, ଏଟା ହଉଛନ୍ ଆମର୍ ସପନା ବାଣ୍ଡି। ନମସ୍କାର। ନମସ୍କାର, ମୁଇଁ ହେଲା ମା ଟୋଲଖାଇରେ ବାଣୀ ଅଭିନୟ କରସି, ସମସ୍ତେ ତ ଜାନିଛନ୍। କାଏଁ ଯେ ମୁଇଁ ଆପଣଙ୍କ ଜଣାଶୁଣା ଛୁଟିଆ କଳାକାରଟେ। ଆରୁ ଆଜି ତମକେ କାଣା କାଣା ତମେ ତ ଜାନିଛ ମତେ, ତାହେଲେ ମୁଇଁ ଗୁଟେ ଗୀତ ଟିକେ ଶୁନେଇବାକେ ଚାହୁଁଛେ। ଇ ଗୋପର ଖୁରି ଚାଲି ଆସେ ମୁଇଁ ବାଣୀ ମର୍ମଲି ରେ, ମୁଇଁ ଗୋପର ବାଲି ମୁଇଁ ତ ଯୁବା ଧାଙ୍ଗରୀ। ଦେଖି ରସିଆ ମାନେ ମା ନାଇଁ ପାରନ୍ ଭୁଲି। ଦେଖି ରସିଆ ମାନେ ମା ନାଇଁ ପାରନ୍ ଭୁଲି। ଏ ମୁହୁଟେ ଧରିଛେ ମୁଇଁ ଗୋଲ ବଦନ, ମୁଇଁ ତ ପୁନେଇ ଜନା। ହେ ଦେଖି ରସିଆ ମାନେ ମା ଲାଗୁଛେ ମନ। ଦେଖି ଏ ରସିଆ ମାନକେ ଲାଗୁଛେ ମନ। ହେ ଗୁପର ଖୁଲି ଚାଲି ଆସେ ମୁଇଁ ବାଣୀ ମଲମଲି ରେ, ମୁଇଁ ଗୁପର ବାଲି ମୁଇଁ ତ ଯୁବା ଧାଙ୍ଗରୀ। ହେ ଦେଖି ରସିଆ ମାନେ ମା ନାଇଁ ପାରନ୍ ଭୁଲି। ହେ ଦେଖି ରସିଆ ମାନେ ମା ନାଇଁ ପାରନ୍ ଭୁଲି।